ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ତ ସମସ୍ତେ କାର୍ତ୍ତିକ ପୂଜାର କେନ୍ତା କେନ୍ତା କରୁଛ? ଯେନ୍ତା କି କାର୍ତ୍ତିକ ପୂଜାରେ ଡଙ୍ଗା ଭସେଇ ଯିବାର୍ ଲାଗି, ତ ନିଜେ ନିଜେ ଡଙ୍ଗା ବନଉଛ କି ଘିନି ଯାଉଛ? ନିଜେ ଯଦି ବନେଇକି ଗଲେ କେନ୍ତା ଗୁଟେ ମଜା ଲାଗ୍ସି ନା, ନିଜେ ଛୋଟ୍ଟା ହଉ କି ବଡ଼ଟା ହଉ ଗୁଟେ ବନେଇ ଯିବ, ସେଟାନେ ଭସାବ। ବୋଇଲେ ଆମର୍ ଘରେ ବି ଇଟା ବନା ଚାଲିଛେ। ଆଉ ମୋର୍ନ ଟାଇମ୍ ନାଇନ ବୋଇଲେ ମୁଇଁ ନାଇଁ ବନାବାର୍। ଆଉ ଏଦେ ଆମର୍ ଦୁଇ ଜଣ ମିଶିକିରି, ମୋର୍ ପୁତୁରା ଆଉ ମୋର୍ ଝିଅ ମିଶିକିରି ଇଟା ବନଉଛନ୍ ଡଙ୍ଗା। କାଏଁ ଟାଇଟାନିକ୍ ଜାହାଜ ବନଉଛୁ କେଁ? ନାଇଁ। ଦେଖ କେନ୍ତା ବନଉଛନ୍। କାଏଁ ଜାହାଜ ବନଉଛୁ? ଏଁ? ନାଇଁ ଜାନି। ନାଇଁ ଜାନି? ଜାହାଜ ବନଉଛୁ, ନାଇଁ ଜାନି ଜାହାଜର ନାଁ। ଏ ନିନି, ତୁଇ ବି ଗୁଟେ ବନଉଛୁ କେଁ? ଇ ଲୁହା ଥି ପିଟି ପିଟି ବନାବାର ପଡ଼୍ସି। ଦେଖ ଏଟା କେନ୍ତା ବନଉଛନ୍। ବଢ଼ିଆ ହେଇଛେ। ଏଥି କାଁ କାଣା ଲଗାବୁ ଏଟା? କାଁ କାଣା ଲଗାବୁ? ତାର ଉପରେ ଘର ଗୁଟେ ବନାମି। ତାର ଉପରେ ଝଣ୍ଡାଟା ଲଗାବା। ହଁ। ତାର ପେପର ଲଗାମି। କେନେ, ରଙ୍ଗୀନ ପେପର? ହଁ। ଓହୋ। ଆଉ ହେନ୍ତା ପାଇପ୍ ଫାଇପ୍ କାଣା? ନାଇଁ। ନାଇଁ, ତୁଇ ବି ଗୁଟେ ବନଉଛୁ କେଁ? ବୋଇଲେ ହେତାର ଉପରେ ଘରଟେ ବନାବୁ କେଁ? ହଁ। ଏଟା ପାନି ନାଇଁ ଗଲେ ବୋ ଏଥିରେ। ତାର ତଲେ ଜରି ଫେର୍ ଲଗା। ଜରି ଦେବୁ? ହଁ। ଆଉ ଏଟା ଦେଖଲ, ଡଙ୍ଗା ଏନ୍ତା ବନଉଛେ, ତାପରେ ହେତାର ଉପରେ କଲର୍ ପେପର୍ ଫେପର୍ ଲଗାବା, ଜରି ଲଗାବା। ଆଉ ଇଥର ମୁଇଁ ନିଜେ ବନାମି କହେଲା ବେଲେ ହେଟା ହଁ ବନା କହେଲି। ଦେଖୁଁ, ଫେର୍ ବନେଇ ସାରଲେ ଫେର୍ ଦେଖାମି କେତେ କାଣା କାଣା କରୁଛେ। ଭଲ୍ ଡିଜାଇନ୍ କରମି କହୁଛେ ତ, ଦେଖମା। ଇ ମିସ୍ତ୍ରୀକେ ଦେଖ ତ, ଇଟାକେ ଦେଖ ତ। ହେଁ? ତୁଇ କେତେଟା ଡଙ୍ଗା ବନାବୁ କହ? ହଁ। ହେତ୍କି ଦୂର୍ ବୋହିକି ଯାଇପାରବୁ ତ? ମୁଇଁ ନାଇଁ ବୁହେଁ। ବୋହିକି ଯାଇପାରବୁ ତ? ଫାଇନାଲି ଆମର୍ ଡଙ୍ଗା ବନାବାଟା ସରଲା, ଡଙ୍ଗାଟା ବନେଇଦେଲୁ। ଆଉ ରାତି ହେଇଗଲା, 9 ବାଜିଗଲା। ଦେଖ କେନ୍ତା ହେଇଛେ। ତଲେ ରଖ, ତଲେ ରଖ। वो तो जाता नहीं है ना यहाँ पे, तो केनाल में जाता था। पूरा सूख गया केनाल, उसमें हम लोग को मदन होटल से देखा। तो बाकी बोला नीचे पानी पूरा है, हम लोग क्या जाएंगे? ନିନି। ର, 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 ହଁ, ତୁ ରଖ। ର, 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 ନି। ବାହାରି ଯିବା ହେଲା, ବାହାରି ଯିବା ସାଡ଼େ। ସବକେ। ତମେ ନାଇଁ ଥିଲେ କି ଯାଇ, ତିନି ଜଣ ଥିଲେ ପଲେଇ ଯାଇଥିଲା। ନାଇଁ ଦିଦି। ଯିମା। ଖରା ହେଲାନ। ମାନେ ତ ଲାଇଭ୍ ହଉଥିଲେ, ଆର୍ ନାଇଁ ଯାଉଁ ବୋଲୁଛି। ହଁ, ଯା। ତମେ ଯାଅ, ଯାଅ, ଆସ, ଯାଅ। ଆଉ ଡଙ୍ଗାଟା ଭସାଲୁ। ଡଙ୍ଗା ଭସାଲା ବେଲେ ଆକ୍ଚୁଆଲି ଯେନ୍ ଠାନେ ଦେଖି ପାରୁଥିବ, ଏଟା କେନ ଘାସେ ପୁରା ଅଟକି ଯାଇଛେ। ଘାସ ମାନେ ଥିଲା ସବକର୍ ଡଙ୍ଗା, ସେନୁ ଛାଡ଼ଲା କି ହାବା ମାରୁଛେ, ସେ ଆସିକି କୂଲେ ସେ ଘାସରେ ଲଟକି ଯାଇଛି, ବୋଲେ ଅଧା ଅଧାରେ ଲଟକି, ଟିକେ ହାବା ମାରଲେ ବାହାରି ଗଲେ ଫେର୍ ପଲା ବାହାରି। ଦେଖୁଛ। ଆଉ ଡଙ୍ଗା ଭସା ସରଲା, ଆର୍ ଆମେ ଯାଉଛୁ। ଡଙ୍ଗା ତ ଫସି ଯାଇଛି, କେତେବେଲେ ବାହାରବା ଯେ ଫେର୍ ଯିବା ଦୂରକେ। ଆଉ ଯେନ୍ଟା ଅସଲି ଡଙ୍ଗା ଯେନ୍ଟା କହେସନ୍, ହଁ ଦେଖ। ଡଙ୍ଗା ଭସେଇ ଆସିକରି ଲୋକ୍ ଡଙ୍ଗାରେ ବସୁଛନ୍। ତାଙ୍କର ଗୁଟେ ଅଲଗା ମଜା, ସେ ନିଜେ ଡଙ୍ଗାରେ ବସିକି ଯାଉଛନ୍। ବଢ଼େ ଡଙ୍ଗା, ଏ ଯେନ୍ଟା ଆମର ୱାଟର ସ୍ପୋର୍ଟସ ଅଛେ, ସେଟାନୁ ମଜା ନଉଛନ୍। ଏଥର କେନାଲ ଶୁଖି ଯାଇଛେ ବୋଲେ ସେଥିର୍ ଲାଗି ଏଥର ଇନକେ ଆସିକରି ଭସଉଛନ୍। ଆଗକେ ଯାଏସୁଁ, କେତେ ଲୋକ୍ ଅଛନ୍ ଦେଖେଇଦେମି। ଚଲୋ ବାପା। ଆରେ ତୁଇ ଡରବୁ ପାନି ଭିତର ଗଲେ। କେତେ ଦୂରକେ ଗଲେ ମୁଇଁ ଡରମି। ହେଁ? ମୋ ଭୋକ୍ ମରିଯିବା ତୋର୍। ତ ଘରକେ ବାହାରସୁଁ, ଏଇଟା ଡଙ୍ଗା ଭସି ସାରଲୁ। ଆଉ ସମସ୍ତେ ତ ମଜା କରୁଛନ୍। ଏଥର କାଁ କର୍ମା, ସେଟା କେନାଲରେ ପାନି ଆମେ ଭସାସୁଁ, ଲେକିନ୍ ସେଠାନେ ଏଥର ପାନି ଶୁଖି ଯାଇଛେ ପୁରା ବୋଲିକିରି ଫେର୍ ନଦୀ ଆଡ଼େ ଆସୁଁ। ଏଟା ଡ୍ୟାମ୍ ଯେନ୍ ହୀରାକୁଦ ଡ୍ୟାମ୍ର ଆମର ନଦୀଟା, ଆଉ ଏଠାନେ ଡଙ୍ଗା ଡୁବି ଭସାଲୁ। ଆମର୍ ଆସ୍ଲା ବେଲେ ଆକ୍ଚୁଆଲି ପୁରା ଉଜାଲା ହେଇସାରିଥିଲା, ଏବେ ବି ଆଉଛନ୍। ଏମାନେ ତ ଶୁଇଥିଲେ ଆର୍ ଏବେ ଉଠିକିରି ଆଉଛନ୍। ବୋଇଲେ ଫେର୍ କେନାଲ ଯାଉଛନ୍ ଲୋକ୍, ଆର୍ କେନାଲରେ ପାନି ଶୁଖିଛେ ବୋଇଲେ ଫେର୍ ଇନକେ ଆସୁଛନ୍, ଇନ ଭସଉଛନ୍। କାଁ କରବେ, ପାନି ଶୁଖି ଯାଇଛେ। ଆଉ ଏଠାନେ ତ ସବୁ ବୁଲାର୍ ସବୁ ଇଆଡ଼େ ପଲେଇ ଆସ୍ଲେ ଏଥର, ଆଉ ଇନ ମଜା ଲାଗୁଛେ। ତ ଆମେ ବାହାରସୁଁ, ରାସ୍ତା ବି ଟିକେ ଦେଖମା ଯେ। ଆଉ ଜଲେଇ ଦେମି, ଏ ଆଉ ଜଲେଇ ଦେମି, ହେଁ? ଆଉ ଗୁଟେ, ଗୁଟେ ନ? ଥାଉ, ଥାଉ, ଜଲୁ, ଜଲୁ। ଭିଡ଼ିଓ କଲ୍ କରିଥିଲି। ହଁ। ତଲେ ପକେଇ ଦେ। ଦେଖ, ଦେଖ। କର୍ମି କେଁ ଇହାଦେ? ଥୋଇ ଦେ, ଥୋଇ ଦେ। ଏ ଗ୍ରୁପ୍। ଇ ବର୍ଷ ବହୁତ ମଜା ଲାଗୁଛେ, କାଁ କରିକି ଏଠାନେ ଯେତେ ଭିଡ଼ ହେଇଛନ୍, ମାନେ କସମ ସେ ଦେଖବାର୍ ବଢ଼ିଆ ଲାଗୁଛେ। ଇ ଗୁଟେ ନଲି ଧରିକିରି ଆଇଛେ, ଇଟା ନଲି ଖାଇବୁ ତୁଇ? ଚଲ୍, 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 ଘରକେ ଚଲ୍, ଲେଟ୍ ହେଲାନ, ଚଲ୍। ଆଉ ଏଠାନେ ପୁରା ମାନେ ଏତ୍କି ବଢ଼ିଆ ଲାଗୁଛେ, ବହୁତ ଭିଡ଼ ହେଇଯାଇଛନ୍, ହେଥିର୍ ଲାଗି ଭଲ୍ ଲାଗୁଛେ। ଆଗଡ଼େ ବସ। ଆଉ ଏଇଟା ଆସିଲୁ ଘରକେ, ଆଉ ଆଜି ବହୁତ ମଜା ଲାଗଲା ଡ୍ୟାମ୍ ନ, ଯେନ୍ଟା କି ଆମେ କେନାଲ ନ ଆକ୍ଚୁଆଲି ଭସଉଥିଲୁ। ଆଉ ଏଥର ପାନି ଶୁଖି ଯାଇଛେ ବୋଲିକି ଡ୍ୟାମ୍ କେ ଗଲୁ, ଆଉ ଡ୍ୟାମ୍ ନ ବହୁତ ଭିଡ଼। ଇନକେ ସମସ୍ତେ କେନାଲ କେ ଯାଇଛନ୍, କେନାଲ ଫେର୍ ଏନକେ ଯାଇଛନ୍, ଯେନ୍ ମାନେ ନାଇଁ ଜାନି କି ପାନି ଶୁଖି ଯାଇଛି ବୋଲି। ଆଉ ବହୁତ ମଜା ଲାଗଲା, ଭିଡ଼ ବହୁତ ଥିଲେ। ଯେନ୍ଟା କି ଆମେ ସେ ମନ୍ଦିର ଗୋଟେ ଆମର ହେ କେନାଲ ପାଖେ ଯେନ୍ଟା ହେଇଛେ, ଯେନ୍ଟା ବଡ଼ ମନ୍ଦିର, ଶିବ ମହାକାଲେଶ୍ୱର ମନ୍ଦିର ହେଇଛେ। ଆଉ ଇଟା ତ କାଲିକା ତାର ପୂଜା ପୂଜି ସରିଛେ, ବୋଲେ ସେନକେ ବି ଯିବାର ଥିଲା, ଯାଇ ନାଇଁ ପାରଲୁ। ତ କାଲିକା ଯିମୁ ଆର୍ ସେନଟା ଫେର୍ ଦେଖାମୁ ମନ୍ଦିରଟା। ତ ଆଜିକେ ଲାଗି ଏତ୍କି। ଜୁହାର, ଜୟ ମା ସମଲେଇ।